ଗୁଡ୍ ଇଭିନିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଇଟା ଇଭିନିଂ ଭିଡ଼ିଓ, ଆପଣମାନଙ୍କୁ ମୁଇଁ ସର୍ଟ ଭିଡ଼ିଓଟେ ଦେଇ ଦଉଛେଁ। ଆମେ ଆକ୍ଚୁଆଲି ଘରେ ମୁଇଁ ମୋର୍ ସବୁ କାମ୍ ଧାମ୍ ସାରିଲି, ଘରେ ଟିକେ ଅଟା ଉଟି ଚିଟକି ଦେଲି ବଲ ତ, ଆରୁ ହେନ୍ତା ଏକା ତରକାରୀ ରାନ୍ଧବାର୍ ନି ଥାଇ। ଚାଲୁନ୍ ଟିକେ ମୁଇଁ ବୁଲି ଆଏମା ଆମେ ସମସ୍ତେ ମିଶିକରି, ଆପଣମାନଙ୍କୁ ଟିକେ ଦେଖେଇ ଦେସି। ଆମର୍ ବଲାଙ୍ଗୀରକେ ଆଇଛେ ହ୍ୟାଣ୍ଡଲୁମ୍ର ଗୁଟେ ଏନ୍ତା ମୀନା ବଜାର ନି ବୋଲା ଯାଏ, ବାକି ହ୍ୟାଣ୍ଡଲୁମ୍ର ଗୁଟେ ସାମାନଟେ ଆସିଛେ, ଯେନ୍ଟା କି ତାମାନେ ସବୁ ପ୍ରକାର ଭଲ୍ ଭଲ୍ ସାମାନ ଆନିଛେ। ଯାଉଁ ଦେଖି ଆଏମା ବେଲେ ନିଜେ ବେଲେ ମତେ କହିଲେ କି ଦେଖ, କଲାମଣ୍ଡପ ପଡ଼ିଆକେ ବଢ଼ିଆ ସାମାନ ମାନେ ଆସିଛେ, ଚାଲ୍ ଦେଖି ଯିମା, ବୁଲି ଯିମା, ଭଲ୍ ଲାଗ୍ବା ସନ୍ଧ୍ୟାରେ ଟିକେ ବେଲେ। ବାକି ବହୁତ ବର୍ଷା ହଉଥିଲା, ଅସ୍କ ଲାଗୁଥିଲା ବଲ ତ ଯିବାର୍ ଲାଗି। ବେଲେ ତ ଦେଖୁନ୍, ଆମେ ନିଜେ କାଣା କାଣା ପଚରଉଥିଲେ ଟିକେ, ତାପରେ ମୁଇଁ ବୁଲି ବୁଲା ଟିକେ ଦେସି ବେଲି, ଭଲ୍ ଭଲ୍ ସାମାନ କାଣା କାଣା ଆସିଛେ ବୋଲିକରି। ଯଦି ଭଲ୍ ଲାଗ୍ବା ବେଲେ ମୁଇଁ ମୋର୍ ବାବୁ ଲାଗି ଆର୍ ମୋର୍ ବୁଇ ଲାଗି ନେଇଦେମି ବୋଲି ଭାବୁଥିଲି, ବାକି ସେମାନେ ଆସ୍ଲେ ଆମେ ନେମୁ ବୁଆ ବୋଲି ଭାବ୍ଲି। ଆଉ ତାପରେ ସଡ଼ନ୍ ଯଦି ଯିବା ବେଲେ ନାଇଁ ଭଲ୍ ଲାଗେ ନା, ଛୁଆମାନଙ୍କୁ ନେଇକି ଯିବା, ବୁଇକେ ଟିକେ ଜର୍ ହଉଥିଲା କିନି ନାଇଁ ବୋଇଲି। ଇଟା ଦେଖୁନ୍, କାଚର୍ ସାମାନ ମାନେ କେନ୍ତା ବଢ଼ିଆ ବଢ଼ିଆଟା ଆଇଛେ, ଦେଖିଲେ ଲୋଭ୍ ଲାଗି ଯାଉଛେ। ଏନ୍ତା ଲାଗ୍ସି ଯେ ସବୁ ଧରି ଆଇତି ବଲବ। ବାକି କାଁ କରବ, ସବୁ ଆଡ଼ୁ ଦେଖବ ବେଲେ ନି ଆନି ହୁଏ କି ନି କହୁନ୍, ସବୁ ଜିନିଷ୍ ଦେଖବାକେ ପଡ଼ବା ନା। କପ୍ କୁପା କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ଏନ୍ତା ଲାଗୁଥାଏ କାଏଁ ସବୁ ସାମାନ ଘାଏ ଘାଏ କରି ବୁହି ଆନିଥିବେ ଲାଗୁଥିଲା। ଦେଖୁନ୍ କେନ୍ତା ମସ୍ତ ମସ୍ତ ସାମାନ ଅଛେ, କପ୍ ପ୍ଲେଟ୍ ଦେଖିଲେ ଲୋଭ୍ ଲାଗିଯାଉଛେ। ବାକି ଇନ ଶାଢ଼ୀ ମାନେ ଟିକେ ଭଲ୍ ନି ପଡ଼େ ବଲ ତ ମତେ ବେଲେ ଲାଗଲା, ଦେଖଲି ଭେଲ୍ ଚଏସ୍ କରମି ବେଲେ ଗୁଟେ ଆନମି କାଁ ବୋଲି ଭାବୁଥିଲି। ଦେଖଲି ଶାଢ଼ୀ ମାନେ ଭଲ୍ ନି ପଡ଼ବାର୍ ବଲ ତ ଇନର୍ ନିକେ ଇ କପ୍ କୁପା ଟିକେ ଆନବାର୍ କଥା। ଇଟା ଦେଖୁନ୍, କ୍ଲେଚର୍ ଫ୍ଲେଚର୍ ଫେନ୍ସି ସାମାନ, କେନ୍ତା ବଢ଼ିଆ ବଢ଼ିଆ ସାମାନ ମାନେ ଅଛେ। ଇଟା ବେଡସିଟ୍ ଗୁଟେ ଆନମି ବୋଲି ଭାବିଥିଲି ବଲ ତ, ବାକି ମୋର୍ ଖଟେ ନିକେ କେହେନି ବେଡସିଟ୍ ତ ହୁଏନି। ଆର୍ ଏନ୍ତା ବେଡସିଟ୍ ମାନେ ଟିକେ ନି ହୁଏ ବଲ ତ ଦେଖଲି, ନାପି ଦେଖଲି, ନିଜେ ନାପି ଦେଖଲି ବି ହାତେ ହେଇଥିତା ବୋଇଲେ ଆନିଥିତି। ଦାମ୍ କାମ୍ ପଟେଇକରି ଆନଲେ ଇମାନେ ନିକେ ଗୁର୍ଦୁ ଦାମ୍ ହାକି ଦେସନ୍। ତାପରେ ମୁଲେ ମୁଲା ଦେବ ବୋଇଲେ ନିକେ କମ୍ ଦାମ୍ ଦେଇଦେସନ୍ ନ। ଆର୍ ଦେଖଲି ବେଡସିଟ୍ ନାଇଁ ହେଲା ବେଲେ ଏନ୍ତା ପଲେଇ ଆଇଲି। ଆଚାର୍ ନିକେ, ଏ ଆଚାର୍ ତ ବୋଇଲେ ତ ଲାହା ଥିପି ପଡ଼ସି ନିକେ, କାର୍ କାର୍ଟା ଲାହା ଥିପୁଛେ ମତେ କହବ। ଆର୍ ମୁଇଁ ତ ଇନ ଦେଖଲି ସବୁ ଆଚାର୍ ଟିକେ ଟିକେ ଚାଖି ଦେଖଲି, ଏନ୍ତା ଲାଗୁଥାଏ କେଁ ଆଚାର୍ ମାନେ। ତାପରେ ମୁଇଁ ଆନଲି ଦହିର ମିର୍ଚା ନିକେ, ଦହିରେ ବନେଇଥିଲି ମିର୍ଚା ବୋଲ ତ। ହେଟା ତ ଦେଖଲା କି ନିଜେ ବେଲେ ଇଟା ଯାହା ନେ ନି ନେ, ଇଟା ନୁ ପହଲା ବେଲେ। ଆଉ ଇନ ଗୁଟେ ଫାଇଦା କାଣା ଜାନିଛ କେଁ? ସବୁ ଟିକେ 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 ଚାଖି ଦେଖବ। ଆନ କି ନି ଆନ, ପହଲା ତ ଟିକେ ଖାଇବାର୍ କଥା ବୋଲସି। ଦେଖଲି ଏଇଟା ମିର୍ଚା, ତାପରେ ନିଜେ ବେଲେ ଦହି ମିର୍ଚା ଟିକେ ନେ, ଯାହା ନେ ନି ନେ। ଆଉ ବୋଇଲି ଦହି ମିର୍ଚା ଟିକେ ଆନଲି। ଆର୍ ସବୁ ପ୍ରକାର ଆଚାର୍, ନବରତ୍ନ ଆଚାର୍ ଦେଖୁନ୍, ଇଟା ସେଟା କାଣା ଗୁଟେ ବଏଲାନ, ଗୁଜୁରାତି ମାନଙ୍କରଟା ପରେବ, ଆମେ ତ ଜାନିନି ବଲ ତ ତାର୍ ନାଁ ପାସରି ଯାଇଛେଁ। ଆରୁ ମେଥି ମିର୍ଚା, ଆଚାର୍ ମିର୍ଚା, ବୁରୋ ଆଚାର୍ ଦେଖୁନ୍, ବୁରୋ ଆଚାର୍ ଇଟା ଦେଖୁନ୍ ନିଜେ ଖାଉଛନ୍। ଭଲ୍ ଲାଗ୍ବା ବେଲେ ବୁରୋ ଆଚାର୍ ଟିକେ ଆନମି ବୋଲି ଭାବୁଥିଲି। ବାକି ମୁଇଁ ବୋଇଲି ବୁରୋ ଆଚାର୍ ଖୁବ୍ ମା'କେ କହେଲେ ବୁରୋ ଆଚାର୍ ବନେଇଦେବେ ବୋଇଲି। ବୁରୋ ଆଚାର୍ ହେଲେ ଘିନିକିରି କେତେ ଖାଏସ ମା ବୋଇଲି। ଆରୁ ହେଟା ଦେଖଲୁ ଯେ ବୁରୋ ଆଚାର୍ ନି ଆନୁ ନ ବୋଇଲି। ମା'କେ ତ ବୁରୋ ଆଚାର୍, ତେତେଲ୍ ଆଚାର୍ ବନେଇଦିଅ ବୋଇଲେ ମୋର୍ ଶାଶ୍ ବନେଇଦେବେ। ଇଟା ଦେଖୁନ୍ ତେତେଲ୍ ଆଚାର୍, ଯେନ୍ଟା କି ନିକେ ମୋର୍ ଶାଶ୍ ନିକେ ଏକଦମ୍ ବେଷ୍ଟ ବନାସନ୍, ମାନେ କିଛି ନି ହେସେ। ଆର୍ ତେତେଲ୍ ଆଚାର୍ ମୋର୍ ଶାଶ୍ ଏନ୍ତା ଲାଗ୍ସି ଯେ ନିକେ ଖାଉଥିମି ନା ବୋଲ ପୁରା ହାତ୍ ଚାଟିଦେବ। ଆର୍ ଇଟା ମତେ ନବରତ୍ନ ଆଚାର୍ ଟିକେ ଦେଲା, ଆର୍ ଆମ୍ ଆଚାର୍ ଟିକେ ଦେଲା ଯେ ଖାଇଥିସି ତ ବୋଇଲି, ନିଏ କି ନିଏ, ଚାଖ୍ସି ଟିକେ ପହେଲା ବୋଇଲି। ଆର୍ ଦେଖୁନ୍, ନବରତ୍ନ ଆଚାର୍ ମସ୍ତ ଦିଶୁଥିଲା, ବାକି ଆନଲି ବଲ ତ ମୋର୍ ଦୁଇ ଛୁଆ ଖାଇସନ୍। ଆମର୍ ବାବୁକେ ଆର୍ ବୁଇକେ ନିକେ ଭାତେ ଟିକେ ଆଚାର୍ ସାନି ଦେଲ ବୋଇଲେ ବି ବିଚିରେ ଖାଇସନ୍। ଆରୁ ଇଟା ଦେଖୁନ୍, ଇଟା ସେ ମିଠାଟା ମାନେ କାଁ କାଣା ସେ ନିକେ ଚୁରନ୍ ଫୁରନ୍ କାଁ କାଣା ନି ଜାନିଛ କେଁ, ଏ ରକମ୍ ଆଗୁ ନ କେତେ ଜିନିଷ୍ ବିକୁଛନ୍ ବୋଇଲି। ଆର୍ ଦେଖସିଁ କାଁ ବୋଇଲି, ଇଟା ସେ ଜେମ୍ସ ଚକୋଲେଟ୍ ବି ବିକି ଦଉଛନ୍। ଦେଖ, ଖୁଲା ଖୁଲାଟା ଅଏଁଲାକେ ଇଟା କାଣା ଯେ ପାକ୍ କରିଦେଇଛନ୍ ଆର୍ ବିକି ଦଉଛନ୍। ଯାହା ହେଲେ ବି ଏବେ ଖାଲି ବିକିବାଟା ବିକି ଦଉଛନ୍ ଆର୍ ଲୋକ ଘିନୁଛନ୍ ନି କେଁ, ଯାର୍ ପଇସା ହେଲା ସେ ଘିନସି। ମୁଇଁ ଦେଖଲି ଆର୍ ଭାଗି ଆଇଲି ବା, ଏତେ ରେଟ୍ କରୁଛନ୍ ଯେ ନିକେ ସୁନାର୍ ମୋଲ୍ କା ବୋଲୁଥିଲି ମୁଇଁ, ସୁନା ସୁନି ବିକୁଛନ୍ କେଁ ବୋଲୁଥିଲି। ତାପରେ କିଛି ନି, ସେ ପାନ୍ର ଚକୋଲେଟ୍ ଦୁଇଟା ପାଞ୍ଚଟା ଧରି ଆଇଲି, ସେଟା ବଢ଼ିଆ ଲାଗୁଥିଲା, ଆମର୍ ଛୁଆମାନେ ଖାଇଲେ। ଆଇଲା ବାଟେ ଦେଖଲି ଯେ ନିକେ ଇଟା ଭାଗରଥୀ ଛକ୍ କାଣା ବସେଇଛେ ବୋଲି ଦେଖସି ଗା। ଦେଖୁନ୍, ଆପଣମାନେ ବି ଇ ଜାଗାକେ ଯାଇପାରବେ, ବଢ଼ିଆ। ତାମାନେ ଯେ ଯେନ୍ ସାମାନ ଆନବାର୍ ଲାଗି ଚାହେବା ବୋଲୁନ୍ ତ ଯାଇପାରୁନ୍। କପଡ଼ା ଆଇଟମ୍ ହେଲା କି ଫେନ୍ସି ଆଇଟମ୍ ହେଲା କି ଦେଖୁନ୍ ଏନ୍ତା ସେ ଚକୁ ହେଲା କି କରଲା ପିଲ୍ ହେଲା, ଯାହା ବି ହେଲା ଆପଣମାନେ ଆନି ପାରବେ। ତାପରେ ମୋର୍ ପସନ୍ଦ ନି ଲାଗଲା ବୋଲୁନ୍ ତ ମୁଇଁ ନାଇଁ ଆନି। ଛୁଆମାନଙ୍କର ପସନ୍ଦ ମାନେ ଗାଡ଼ି ମଟର ସବୁ ରଖିଛନ୍। ଆପଣମାନେ ଥରେ ଆସିପାରବେ। ମୁଇଁ ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। Good night, bye.